ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ପ୍ରସନ୍ନ ପ୍ରଣୟ ଡିଗା ଭାଇ। ଶୁଦ୍ଧ ଶାକାହାରୀ ଖାଦ୍ୟରେ କେତେ ପ୍ରକାର ଆଇଟମ୍ରେ ବି ବୋଲେ ଯେତେ ବେଶୀ ପ୍ରକାର ଆଇଟମ୍ କରିପାରବେ, ସେତ୍କି ଭଲ୍ ନିଜର୍ ଦେହ ପ୍ରତି। ତ ମୁଇଁ ଇ ଜିନିଷ୍ ମାନେ ସବୁବେଲେ ଆଡ଼୍ କରସି। କାକୁଡ଼ି ଡେଲି, ଗ୍ରୀନ୍ ସାଲାଡ଼୍ ମୁଇଁ ଡେଲି ଆଡ଼୍ କରସି ଖାଦ୍ୟରେ। ଆର୍ କାକୁଡ଼ିରେ ଯେନ୍ଟା ଟିକେ ଲେମ୍ବୁ ଚିପି ଦେବେ, ଆଉରି କାକୁଡ଼ିଟା ନିହାତି ଆଡ଼୍ କରବେ ସବ୍ ପ୍ରତି ଲଞ୍ଚରେ ବି, ଡିନର୍ରେ ବି। ତ ଏଇ ଜିନିଷଟା ଦେହ କାଜେ ବହୁତ ଭଲ୍। ତ ଭାତ, ଡାଲି, ତରକାରୀ, ଧନଗା ବଡ଼ି ତରକାରୀ, ମିଲ୍ ମେକର୍, ମିଲ୍ ମେକର୍ ସୋୟାବିନ୍ ବି ବହୁତ ଭଲ୍ ଦେହ କାଜେ। ସୋୟାବିନ୍ ଟିକେ ଆଡ଼୍ କରବେ ସବୁଦିନ, ଟିଫିନ୍ରେ ହଉ କି ଆପଣଙ୍କର ଲଞ୍ଚରେ ହଉ କି ଡିନର୍ରେ ହଉ। ତ କାକୁଡ଼ିଟା ଆଡ଼୍ କରବେ। ତାପରେ ଶାଗ୍, ଶାଗ୍ଟା ନିହାତି ଜରୁରୀ। ଯେକୌଣସି ଗୁଟେ ଶାଗ୍ କରବେ, ଯେନ୍ତାକି ବିନା ସାର୍ ପଡ଼ିଥିବା, ସାର୍ ପଡ଼ଲା ଶାଗ୍ ମାନେ ଟିକେ ଦେଖିକରି ସେଟା। ତ ଏଇଟା ମୁଇଁ ମାଖନ୍ ଶାଗ୍, ଏଇଟା ମାଖନ୍ ଶାଗ୍ରେ କଡି ପକା ହେଇଛେ। କଡିରେ ବହୁତ ଆପଣଙ୍କର ଆଇରନ୍ ଥିସି। ତ କଡି, ତାପରେ ମାଖନ୍ ଶାଗ୍, ମାଖନ୍ ଶାଗ୍ରେ କାଣା କି ସାର୍ ଫାର୍ ଏନ୍ତା ବେଶୀ କିଛି ନାଇଁ ପଡ଼େ। ଆର୍ ଗୁଟେ ଜିନିଷ୍ ଅଛେ ମୁନଗା ଶାଗ୍। ମୁନଗା ଶାଗ୍ରେ ଆପଣଙ୍କର କି ଏନ୍ତା ସାର୍ ଫାର୍ ବେଶୀ ନାଇଁ ପକାହନ୍, କୌଣସି ଜିନିଷ୍ ପ୍ରକାର କୀଟନାଶକ ବି ନାଇଁ ପଡ଼େ। ଆପଣଙ୍କର ଯେନେ ରହିସି ସାର୍ ପଡ଼ସି, ସେ ଜିନିଷ୍କେ ଟିକେ ବଞ୍ଚିକିନା ଦେଖିକିନା। ତ ଯେତ୍କି ହଉଛେ ଆପଣ ଟିକେ ସବୁ ପନିପରିବା ଟିକେ ଆଡ଼୍ କରବେ। ଆଉ ମାସ୍କେ 7 ଦିନ୍କେ ଗୁଟେ ଦିନ ଆପଣ ଗୁଟେ ଦିନ ସେଟା ଚିକେନ୍, ମଟନ୍ ଯାହା ବି ଖାଇପାରନ୍। ସବୁଦିନ ସେଟା ଖାଇବାର୍ ବହୁତ ଖରାପ ଜିନିଷ୍। ଶୁଦ୍ଧ ଶାକାହାରୀ ଖାଦ୍ୟଟା ଆମର ମନ୍କେ ଭଲ୍ ରଖ୍ସି, ଆମର୍ ଦେହକେ ଭଲ୍ ରଖ୍ସି। ତ ଶୁଦ୍ଧ ଶାକାହାରୀ ଆଡ଼େ ଏକା ଟିକେ ଫୋକସ୍ କରବେ। କଞ୍ଚା ପିଆଜ୍ ବି ଆପଣମାନେ ପ୍ରତି ଦୁଇ ଟାଇମ୍ରେ ଟିକେ ଆଡ଼୍ କଲେ ଭଲ୍ ସେଟା। ତ କଞ୍ଚା ଲଙ୍କା ବି ଯେନ୍ଟା ଆମର ଶୁଖା ଲଙ୍କାରୁ ବହୁତ ଫାର୍ ବେଟର୍ ସେଟା। ତ ସେଟା ବହୁତ ଭଲ୍ ଜିନିଷ୍। ଶୁଦ୍ଧ ଶାକାହାରୀ ଖାଦ୍ୟଟା ତାର୍ କ୍ୱାଲିଟି ଅଲଗା ଏ। ଆର୍ ଆପଣମାନେ ଟିକେ କାଣା କରବେ କି ଭାତଟା ଟିକେ କମ୍ କରି କରି ତରକାରୀ ସଂଖ୍ୟା ଟିକେ ଅଧିକା ହେଲେ ଭଲ୍। ସେଟା ସଂଖ୍ୟା ବି ଅଧିକା ହେବାର୍ ଅଛେ, ତାପରେ କ୍ୱାଣ୍ଟିଟିଟା ବି ଅଧିକା ହେବାର୍ ଅଛେ। ଅଧିକା ହେଲେ ଭାତ୍ ଟିକେ ପୁରା ଖାଇବେ, ଆରୁ ତରକାରୀ ଯେନ୍ଟା ଆପଣମାନଙ୍କର ସବୁ ଯେ ପନିପରିବା ଯେନ୍ଟା ଥିବା, ଯାହା ବି ଥିବା, ଏଇଟା ପିତା ଲାଗଲା, ଏଇଟା ମିଠା ଲାଗଲା, ଏଇଟା କଷା ଲାଗଲା ବୋଲିକରି ସେଟା କିଛି ନାଇଁ କରବେ। ଯେନ୍ଟା ଯେନ୍ତା ଲାଗବା ସେନ୍ତା ଖାଇବେ, କିଛି ଅସୁବିଧା ନାଇଁ। ଯେନ୍ଟା ଆମର୍ ଦେହ କାଜେ ଭଲ୍, ସେ ଜିନିଷ୍ ମାନେ ସବୁ ପାଟିକେ ଟିକେ ଖରାପ ବି ଲାଗିପାରେ। ଯେନ୍ ଜିନିଷ୍ ଆମର୍ ଦେହ କାଜେ ଭଲ୍, ସେଟା ପାଟିକେ ପିତା ଲାଗବା, ଅଲଗା ବି ଲାଗବା, ଖାଇବେ। ଆରୁ ପ୍ରତି ପନିପରିବା କେନେ କାଏଁ ଖାଲି ମିଠା ଲାଗୁ ବୋଲେ ନାଇଁ ହୁଏ। ସବୁ ଜିନିଷ୍କେ ଟିକେ ସେଟା କରବାର୍ ପଡ଼୍ସି। ଆଉ ଆପଣ କାକୁଡ଼ି, ଗାଜର, ଟମାଟର, ତାପରେ ମୂଳା, ତ ଏଇ ଜିନିଷ୍ ମାନେ ସାଲାଡ଼୍ ବନେଇକରି ପ୍ରତି ଦୁଇ ଟାଇମ୍ ଖାଇବା କଥା। ମୁଇଁ ତ ଖାଇସି, ତ ଆପଣମାନେ ବି ଖାଇବାଟା ଷ୍ଟାର୍ଟ କରବେ। ମୁଇଁ ସକାଳର 5ଟାରେ ଉଠ୍ସି ସବୁଦିନ, ଟିକେ ଫ୍ରେଶ୍ ହେଇକିନା ସିଧା ଆମର ଛାତ୍ ଉପରକେ ଯାଇକରି ସେନ ମୁଇଁ ଟିକେ ୟୋଗା ଟିକେ କରସି, ବେଶୀ ନାଇଁ ମୋର ଟିକେ। ତାରପରେ ୟୋଗା କରି ସାରିଲା ପ୍ରାଣାୟାମ ଟିକେ କରସି। ପ୍ରାଣାୟାମ ଟିକେ କରି ସାରିଲା ପରେ ସିଧା ଆଇସି, ଗାଧା ପାଧା କରିକିନା ଟିକେ ଯାହା ବି ଗୋଟେ ଜୁସ୍ ଫୁସ୍ ଟିକେ କରିକିନା ପିଇଦେସି। ତାପରେ ରୁଟି ଫୁଟି ଯାହା ହେସି, ଗୋଟେ ଦୁଇଟା, ଘଣ୍ଟା 2 ଘଣ୍ଟା ଛାଡ଼ିକି ଟିକେ ଖାଇଦେସି। ବାହାରେ ମୁଇଁ ବହୁତ ଆଭଏଡ଼୍ କରସି ଖାଇବାରଟା। ବାହାରେ ମୁଇଁ କିଛି ଜିନିଷ୍ ବି ନାଇଁ ଖାଇଲା ସାଙ୍ଗେ ସାଙ୍ଗେ, ମାନେ ବାଇଚାନ୍ସ 7 ଦିନେ ଥରେ ଆପଣ ଯାହା ବି ଖାଇପାରବେ, ସେଟା ଆପଣ ବାହାରେ ଯାହା ବି ଖାଅନ୍ କି ଆଇଁଷ ଖାଅନ୍, ଯାହା ବି ଖାଅନ୍, ଗୋଟେ ଶୁଦ୍ଧ ଶାକାହାରୀ ଏକା ଆମର ଦେହ କାଜେ ଭଲ୍ ଏକା। ମୁଇଁ ଅମୃତଭଣ୍ଡା, ଅମୃତଭଣ୍ଡା ବେଲେ ଗୋଟେ ଜିନିଷ୍ ଜାଣିଥିବେ, ଅମୃତ ତୁଲ୍ୟ ଏକା ସେଟା। ଅମୃତଭଣ୍ଡା ଗୋଟେ ସାର୍ କିଛି ନାଇଁ ପଡ଼େ। ଅମୃତଭଣ୍ଡା ହେଲା ଗୋଟେ ଅମୃତ ସଙ୍ଗେ ସମାନ। ତ ଅମୃତଭଣ୍ଡାକେ ନିହାତି ଆଡ଼୍ କରବା କଥା। ଯେନେ ବି ଆପଣ ଡାଲିରେ ବି ପକେଇ ପାରବେ, ଡାଲିରେ ପକେଇ ଡାଲମା ବନେଇଦେଲେ ବି ହେବା, ନାଇଁ ହେଲେ ଅମୃତଭଣ୍ଡାକେ ସିଝା କରିଦେଲେ ବି ହେବା। ସିଝା କରିକିନା ତାକେ ଖାଲି ପରଜି ଦେଲେ ହେଇଯିବା। ମୋର୍ ଖାନା ସରଲା ଫ୍ରେଣ୍ଡସ୍, ମୁଇଁ ଚାଲଲି, ବାଏ।